ଦେଖ, ବାଲ୍ କାଟିକି ଯାଇଥିଲା, କେନ୍ତା କରି ବାଲ୍ କାଟି ହେଇକରି ଆଇଛେ। ମୁଇଁ ଖଉଛେ, ମୋର୍ ପଛ୍ ବାଟେ ଆସଲା ଆର୍ ଲଦି ହଉଛେ। କାଁଟା ଆନିଛ ବାପା ଖାବାଟା? ଦେଖାଅ। ଦେଖ, ଦେଖ, ଜିଲାପି ଆନିଛେ। ତାପରେ ତାର୍ ପଛ୍ ପଛ୍ ଆଡ଼େ ଦେଖାଅ, ତାର୍ ବାଲ୍ କେନ୍ତା କଟିଂ କରିଦିଛନ୍ ତାର୍ ବାପା। ଦେଖୁଛ, ବାଲ୍ କାଟି ଦିଛନ୍। କରନ୍‌ର ବାଲ୍ କାଟବାଟା କେନ୍ତା ହେଇଛେ, ଦେଖବେ ଆର୍ କମେଣ୍ଟ କରବେ। ତ ବ୍ୟାକ୍ କ୍ୟାମେରା କରିକିନା ଆପଣମାନକେ ଦେଖାଉଛେଁ। କରନ୍ ଦେଖ, ଉଲଝି ଦେଲା ଦେ। କରନ୍ ଦେଖ କେନ୍ତା ବାଲ୍ କାଟି ହେଇଛେ। ପିଗି ଦେଲା। ପିଗି ଦେଲୁ। ପାଙ୍କେ। କରନ୍ ବାଲ୍ କାଟି ହେଇଛେ କେନ୍ତା ପ୍ରକାରେ। କାଟି ଦେଲା। ସେ କାଟି ଦେଲା। କିଏ କାଟିଦେଲା? ବାପା ଦେଲା। ବାପା, ସେ ବାପାର ସାଙ୍ଗେ ଲୋକ୍ ଗୁଟେ ଥିଲେ ଯେ କାଟିଦେଲେ ବାଲ୍। କାଟିଦେଲେ। ଆର୍ ହେଟା କାଁଟା ଖାଉଛ? ମିଠା। ମିଠା। ଜିଲାପି? ମିଠା, ମିଠା। ମଖଣ ଦିଅ। ମଖଣ ଦିଅ। ଦିଅନ କଣା। ମାକେ ନେଇ ଦିଅନ୍। ମାକେ ନେଇ ଦିଅନ୍। ନେଇ ଦିଅନ୍। ନେଇ ଦିଅନ୍ ତ। ହଁ, ମୁଇଁ ଭାଗବି ତ ନାଇଁ ଏବେ। କୁବି କକଲେଟ୍ ଖାଉଛେ, ତାର୍ ବାପା ଆନିଦେଲେ। ଏବେ ଯିବି ନା ବୋଲିକିନା କହୁଛନ୍, ଯିବେ କି କେନ୍ତା ଯେ। ପ୍ରିନ୍ସେସ୍ ବି କକଲେଟ୍ ଖାଉଛେ, ଦେଖ ସେନେ ତାର ଯୋଉ ଖଟା, ମକେ ବି ଦିଅ। ନାଇଁ ଦିଅ ନା। ତାର୍ ବାପା ଗଲେ କରନ୍ ସେ କାନ୍ଦବା ନା। ଜୟ ଜଗନ୍ନାଥ। ଆଜିର ବ୍ଲଗ୍କୁ ଷ୍ଟାର୍ଟ କରୁଛେଁ। ମୁଇଁ ଭଲ୍ ଅଛେଁ, ମୋର୍ ଛୁଆମାନେ ବି ଭଲ୍ ଅଛନ୍। ଆଶା କରୁଛେଁ ଆପଣମାନେ ବି ସବୁ ଭଲ୍ ଥିବେ ବୋଲିକିନା ଭଗବାନଙ୍କ ପାଖରେ ମୋର ଛୋଟିଆ ପ୍ରାର୍ଥନା। ଆପଣମାନେ ବି ସମସ୍ତେ ଭଲରେ ଥିବେ ବୋଲିକି ମୁଁ ଆଶା କରୁଛେଁ। ଆଜିର ବ୍ଲଗ୍ ଷ୍ଟାର୍ଟ କରୁଛେଁ। ଆଉ ଆଜି କରନ୍‌ର ବାପା ଯିବେ ନା, ଆଜି ରାତିରେ ଯିବେ କି ସକାଲେ ଯିବେ, 12ଟାରେ ଯିବେ, ମୁଇଁ ତ ନାଇଁ ଜାନବାର୍ ଟ୍ରେନ୍ କେତେ ବଜେ ଅଛେ ଯେ। ସେମାନେ କହୁଥିଲେ କି ନାଇଁ ଆଜି ଯିବି ନା ବୋଲିକିନା, କାମ୍ ଗୁଟେ ଅଛେ ଯେ ବାହାରକେ ଯାଇଛନ୍। କରନ୍ ଦେଖ ଖେଲୁଛେ। ରାତିରେ ଯିବେ କି ଆଜି 2-3 ବଜେ ଆଡ଼େ ଯିବେ ଯେ ଏତେ ଡିସାଇଡ଼୍ ତ ନାଇଁ କରବାର୍, ଖାଲି ଯିବି ନା କହିଛନ୍। ଆଶା କରୁଛେଁ ଆପଣମାନେ ବି ସବୁ ଭଲ୍ ପାଉଥିବେ ବୋଲି। ନା ଆମର୍ ଭିଡ଼ିଓକେ ଭଲ୍ ଲାଗୁଛେ କି ନାଇଁ ଯେ କମେଣ୍ଟ କରବେ, ସବସ୍କ୍ରାଇବ୍ କରବେ। ଆଉ ଯାହା ବି କିଛି ଭୁଲ୍ ଭଟକା ହେଲେ କହେବେ। ହାଏ କରିଦିଅ, କହିଦିଅ ହାଏ। କରନ୍ ତ ତାର୍ ବାପା ଆସ୍ଲା ଦିନୁ ଟିକେ ବି ନାଇଁ ଛାଡ଼ବାର୍, କେନ୍ତା କରବା, ତାର୍ ବାପା ଯିବେ ବୋଲିକିନା କହୁଛନ୍। କାଲି ଏବେ ବି ଭବାନୀପାଟଣା ଯାଇଛନ୍ ଯେ ଏବେ ବି ଟିକେ କାନ୍ଦୁଛେ, କାନ୍ଦୁଥିଲା ରେ, ଏବେ ତୁମ୍ ପଡ଼ିଛେ। କେନ୍ତା କରବା ଯେ କିଏ ଜାନେ। ନାଇଁ ଗଲେ ତ ନାଇଁ ଚଲେ, ଆର୍ କାଁଟା କରବା? ଛାଡ଼ି କରି ତ ବାଧ୍ୟ ହେଲେ ଯିବା କାଜେ ପଡ଼ବା ହିଁ ପଡ଼ବା। ମୋର୍ ମନ୍ ବି ଟିକେ ଦୁଃଖ ଲାଗ୍ସି, କାଁ କରବ କି ଛୁଆମାନେ ଦୁଃଖକେ ମୁଇଁ ସହି ନାଇଁ ପାରେ, ଆର୍ ମତେ ବି ଟିକେ ଦୁଃଖ ଲାଗ୍ସି। ଯିବାର୍ ଲାଗି ତ ବାଧ୍ୟ ହେ, ନାଇଁ ଗଲେ ତ ଖାଇବା ଲାଗି ବି ନାଇଁ ମିଲେ। ପ୍ରିନ୍ସେସ୍ ଆଜି ସ୍କୁଲ ଯାଇଛେ, ସ୍କୁଲନୁ ନାଇଁ ଆସବାର୍ ତା। ନାନୀ ତ ବଢ଼ି ଗଲାନ କି ନାଇଁ, ବାବୁ ଟିକେ ଛୋଟିଆ ଅଛେ ଯେ ଖୁବ୍ ତାର୍ ବାପାକେ ଖାଲି ଖୋଜୁଥିସି, ସବୁବେଲେ ଖାଲି ବାପା ବାପା କହୁଥିସି। ଦେଖି ଦେଖି। ଏଟା ଭେଣ୍ଡି ନୁହେଁ, ସରି, ବରବଟି। ଏଟା ବରବଟି, ବାଇଗଣ, ତାପରେ ଛୋଟ ଛୋଟ ମିର୍ଚା ବି ଆସିଛେ, ତାପରେ ବଡ଼ ମିର୍ଚା ବି ଆସିଛେ। ଏଟା ଭଜା କଲେ ଭଲ୍ ଲାଗ୍ସି। ବାଇଗଣ, ତାପରେ ଏଟା ଦେଶୀ କୁରକଟ୍, ତାପରେ ପୋଟଲ୍, ସବୁ କଞ୍ଚା ଶାଗ୍ ଡାଲା ଆଣି ଦେଇଛନ୍ ତାର୍ ବାପା। ଏଟା ହଉଛେ ଟମାଟର। ରେଟ୍ ହେଲେ ବି କିଣିକରି ଖାଇବାର୍ ଲାଗି ପଡୁଛେ। ଟମାଟର ନାଇଁ ଲଗାଇଲେ ଶାଗ୍ ସେଟାର ତ ତାର୍ ସ୍ୱାଦ୍ ହିଁ କେନ୍ ଆଡ଼ୁ ଆସ୍ବା? ଚକୋଲେଟ୍ ଆସିଛେ, କେକ୍ ବି ଆସିଛେ କରନ୍ ଲାଗି, ଏଟା ବି ଆସିଛେ, ମିକ୍ସଚର୍ ବି ଆସିଛେ। ତାପରେ ସାବୁନ, ସରଫ, ସାବୁନ ସବୁ ଆସିଛେ। କରନ୍ ଖାଇ ଦେଇକିନା ଶୋଇ ଦେଇଛେ। ପ୍ରିନ୍ସେସ୍ ବି ଏନେ ଶୋଇକିନା ଟିଭି ଦେଖୁଛେ। ଦେଖ, ତିନ୍ ପିଲା ଲାଗି ଭାତ କାଢ଼ିଛେ, ମୋର୍ ଭାତ, ପ୍ରିନ୍ସେସ୍‌ର ଭାତ, କରନ୍‌ର ଭାତ। ସରି, କରନ୍‌ର ଭାତ ନାଇଁ, ତାର୍ ବାପାର ଭାତ। କରନ୍ ତ ଶୁଇଦେଲା ନା। ଆମର ଏନେ ହେଇଛେ କଡି ଶାଗ୍, ସେନେ ବଡ଼ି ଶାଗ୍ ହେଇଛେ, ତାପରେ ମୁଙ୍ଗ ଡାଲି ହେଇଛେ, ତାପରେ ଦେଶୀ କୁରକୁଟ ଭଜା, ତାପରେ ମିର୍ଚା ଭଜା। ଏବେ ଚାଲ, ଆମେ ଖାଇ ଯାଉଛୁ ସବୁ। ଖାଇ ପିଇ ସାରିଲା ପରେ ଆପଣମାନଙ୍କର ସାଙ୍ଗେ କଥା ହଉଛେ। कभी नहीं, मेरे को हर बात की खबर चाहिए। भात खा, भात खा। ମୁଇଁ ବି ଟିକେ ଖାଇବି, ପ୍ରିନ୍ସେସ୍ ବି ଖାଇବା। ଦେଖ, ଫାଡ଼ିଛେ ସବୁ, ରଖିଦେ। ହେଇଛେ, ତାର୍ ବାପାର୍ ଗେଞ୍ଜିକେ କେନ୍ତା ଗୁଡ଼େଇକିରି ବାନ୍ଧି ଯାଇଛେ। କରନ୍‌ର ଆଖି ଦରଜ ଚାଲିଛେ, ଆଖି ଖାଇ ଆଖି ଟିକେ ଲାଲ୍ ହେଇଯାଇଛେ କରନ୍‌ର। ମୋର୍ ବି ଆଖି ଧରା, ମକେ ବି ଆଖି, ଦୁଇଟା ଆଖି ଦେଖ ପୁରା ଲାଲ୍ ଲାଲ୍ ହେଇଯାଇଛେ। ମୋର୍ ବି ଆଖି ଧରା ରୋଗ ହେଇସାରିଛେ। ତାପରେ କରନ୍‌ରଟା ତ ବେଶୀ ହେଇଯାଇଛେ, କରନ୍‌ର ଆଖି ବେଶୀ ଲାଲ୍ ହେଇଯାଇଛେ। ଡକ୍ଟର ପାଖକେ ନେଇଥିଲୁ କରନ୍‌କେ ଦେଖାବାର୍ ଲାଗି, ମୁଇଁ ବି ଦେଖେଇଲି। ମୋର୍ ବି ମେଡିସିନ୍ ଆସିଛେ, କରନ୍‌ର ମେଡିସିନ୍ ବି ଆସିଛେ। ମୋର୍ ଆଖି ପୁରା ଗଢ଼ି ଯାଉଛେ, ପୁରା ଭଲ୍ ନାଇଁ ଲାଗ୍‌ବାର୍। ମୁଇଁ ତ ବଡ଼୍ ଲୋକ୍, ପୁରା କିଛି ସବୁ କିଛି କହି ବି ପାରୁଛେଁ, ଜାନି ପାରୁଛେଁ। କରନ୍ ତ କହି ନାଇଁ ପାରବାର୍। କରନ୍ ଖାଲି ତାର୍ ଆଖି ଲାଲ୍ ହେଇଯାଇଛେ, ତଥାପି ବି ସେ ଖାଲି ଖେଲୁଛେ। ଆର୍ ଡକ୍ଟର ପାଖକେ ଯାଇଥିଲୁ ସେ ବେଲକେ ଭିଡ଼ିଓ ତ ବନେଇ ନାଇଁ ପାରଲି, ହେଥିର୍ ଲାଗି ଆଖି ବେଶୀ ଗଡୁଥିଲା ଆର୍ କରନ୍ ବି ଶୁଇ ଦେଇଥିଲା। ଏବେ ଜଷ୍ଟ ଆସ୍ଲୁ ଡକ୍ଟରକେ ଦେଖେଇକିନା, ମେଡିସିନ୍ ବି ଖାଇ ଦେଇଛେଁ, ମୋର୍ ଆଖିରେ ବି ଡ୍ରପ୍ ପକେଇ ଦେଇଛେଁ। କରନ୍ ବି ମେଡିସିନ୍ ଖାଇ ସାରିଛେ, କରନ୍‌ର ଆଖିନେ ବି ଡ୍ରପ୍ ପଡ଼ି ସାରିଛେ। ଦେଖାଯାଉ କାଲ୍‌କି କାଣା ହଉଛେ ଯେ। ମୋର୍ ତ ବେଶୀ ନାଇଁ ହେଲା, ଟିକେ ଟିକେ ହେଇଛେ, ତଥାପି ବେଶୀ ତଲ୍‌କେ ଲୁଇମ ବେଲେ ପୁରା ବେଶୀ ଆଖି ଗଡୁଛେ। କରନ୍ ତ କିଛି କହି ନାଇଁ ପାରବାର୍, ଆର୍ କିଛି ଭିଡ଼ିଓ ବି ମୁଇଁ ଆଜି କିଛି ବନେଇ ନାଇଁ ପାରଲି। ଯାହା କାଲି ଭିଡ଼ିଓ ବନେଇଥିଲି, ସେ ଭିଡ଼ିଓ ନେ ମୁଇଁ ଆଜି ଏ ଭିଡ଼ିଓକେ ପକେଇବି, ଆପଣମାନେ ଦେଖବେ। ବାପା ଯିବି ନା ବୋଲିକିନା କହୁଥିଲେ, ଆରୁ ନାଇଁ ଯାଇ। ସେ କହୁଛନ୍ ବୁଧବାର ଦିନ ଯିବି ବୋଲିକିନା। ତ ଯାଇ ନାଇଁ ପାରଲେ, କାଏଁଥିର୍ ଲାଗି କି ତାକର୍ ମା'କେ ବି ଡକ୍ଟର ଦେଖାବାର୍ ଥିଲା। ତାପରେ କରନ୍‌ର ଆଖି ବି ଲାଲ୍ ହେଇଯାଇଥିଲା, ମୋର୍ ଆଖି ବି ଲାଲ୍ ହେଇଯାଇଥିଲା। ହେଥିର୍ ଲାଗି ସେ ନାଇଁ ଯିବାରେ, ଯିବେ ନା ବୋଲିକିନା କାଲି ଭିଡ଼ିଓରେ କହିଥିଲି, ଆଜି ନାଇଁ ଗଲାରେ, ସେ ଘରେ ଅଛନ୍। ଆମର୍ ଦି ଜଣକେ ନେଇକିନା ମେଡିକାଲ ଯାଇଥିଲେ। ଆଖି ଦେଖ ପୁରା ଲାଲ୍ ହେଇଯାଇଛେ। ଆର୍ ଦେହ ବି ଟିକେ ତପୁଛେ, ତାର୍ ମେଡିସିନ୍ ବି ଆନିଛୁଁ। ପୁରାପୁରି ଲାଲ୍ ହେଇଯାଇଛେ କରନ୍‌ର ଆଖି, ଚଷମା ପିନ୍ଧିଥିଲା, ଏବେ ଖୁଲି ଦେଇଛେ। ଟିକେ ଶୁଇଲେ, ମେଡିସିନ୍ ଖାଇଛେ କିନି, ଟିକେ ଶୁଇଲେ କାନ୍ତା ଟିକେ ଭଲ୍ ଲାଗ୍‌ବା, ମତେ ବି ଟିକେ ଭଲ୍ ଲାଗ୍‌ବା, ମୁଇଁ ବି ଟିକେ ଶୁଇ ପକାସି, ମତେ ବି ଶୁଇଲେ ଟିକେ ଭଲ୍ ଲାଗ୍‌ବା। କରନ୍ ଏବେ ଶୁଇବି ବୋଲିକିନା କହୁଛେ, ଶୁଇ ସାରିଲେ ବେଲେ ଆଜିର୍ ଭିଡ଼ିଓକେ ଶେଷ କରୁଛେ, ଅଧିକ ଭିଡ଼ିଓ ନାଇଁ ବନେଇ ପାରେ। ଆଜିର୍ ଭିଡ଼ିଓକେ ଏଇଠାନେ ରଖୁଛେଁ। ଭିଡ଼ିଓ ଯଦି ଭଲ୍ ଲାଗ୍ବା ବୋଲେ ଲାଇକ୍ କରବେ।